ଖୁଲମ ଖୁଲା ଅଫର। ମତେ କେନ୍ ଧରବ କି ମାରିଦବ। ମୁଇଁ ଦଉଛେଁ ଅଫର, ମତେ ମାରିଦବ, କାଏଁ ଲାଗି? ଟିଟଲାଗଡ଼ ତ ଆସିଲି ପରେ ତୁଇ ସଇଁତଲା ଆସିବୁ କେଁ କହ? ସଇଁତଲା। ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଯେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ତ ଥମ୍ବନେଲ୍ ଦେଖିକରି ନିହାତି ଜାନିଥିବେ। क्या बोला तूने? ତ ଆଜ୍ଞାମାନେ, ଭିଡ଼ିଓଟା ବନାବାକେ ପଡ଼ଲା ବାଧ୍ୟ। କାଏଁଯେ ନା ଆମର୍ ପଶ୍ଚିମ ଓଡ଼ିଶାରେ ଗୁଟେ ଜିଲ୍ଲାର ଦୁଇ ଜଣ ଭାଇ ଝଗଡ଼ା ହଉଛନ୍। ଆପଣମାନେ ସମସ୍ତେ ଜାନିଥିବେ ଡିକେ ଦୀପକ ଆଉ ଏଡି, ଯେନ୍ଟାକି ଆପଣମାନେ ଜାନିଛ ଏଡି ବାବାକେ, ଯେନ୍ଟା ଟିଟଲାଗଡ଼ ଭାଇ। ତ ଇ ଭାଇ ଦୁଇଟା ଯେନ୍ଟାକି ଝଗଡ଼ା ବହୁତ ହଉଛନ୍। କାଏଁଯେ ଝଗଡ଼ା ହଉଛନ୍, ମୁଇଁ କିଛି ବୁଝି ନି ପାରୁଛେଁ। ଯେନ୍ଟାକି ଗୁଟେ ଜିଲ୍ଲା ପିଲା ଇ ହିସାବରେ ଝଗଡ଼ା ହେବେ ବେଲେ ତାଙ୍କର ଅଡ଼ିଏନ୍ସ ମାନେ ଇ ଭାଇମାନକେ ପସନ୍ଦ କରବେ କେଁ? କଳାକାରକେ କଳାକାର ଝଗଡ଼ା ଏଇଟା। ଯେନ୍ଟାକି ପୂର୍ବ ଓଡ଼ିଶା ଆର୍ ପଶ୍ଚିମ ଓଡ଼ିଶା ଯେନ୍ତା ଯୁଦ୍ଧ ନି ହଉଥିଲେ କେଁ, ଆମର ଖାଲି ପଶ୍ଚିମ ଓଡ଼ିଶାରେ ଚାଲୁଛେ ଯୁଦ୍ଧ। ବୋଲେ କାଣା କରବ ଆଜ୍ଞାମାନେ? ତ ବଟ୍ ଆପଣମାନକେ ନିହାତି ଭିଡ଼ିଓ ଦେଖାମି, ଡିକେ ଦୀପକ କାଣା କହୁଛନ୍ ସେ ଭାଇ ଯେ, ଆପଣମାନେ ଭିଡ଼ିଓ ଛନେ ନିହାତି ଦେଖନ୍ ଆଜ୍ଞା। ବଲାଙ୍ଗୀର ପାହା ମାରମି କି ନା, ବଲାଙ୍ଗୀର ଅଶାନ୍ତି ହେଇଯିବାର ଏଇଟା ଜାଣିଛୁ କି ନି? ମୁଇଁ ସେ ପିଲା ହେ, ଯେ କି ନି ବଡ଼ ପର୍ଦାରେ ଦିଶୁ। ତୁଇ ଖାଲି ୟୁଟ୍ୟୁବରେ ଦିଶୁ। ତ ଦେଖିଲେ ଆଜ୍ଞାମାନେ, ତ ଭାଇମାନେ ଇହାଦେ ଯେନ୍ଟା କି ଅନଲାଇନରେ ବହୁତ ଗୁଣ୍ଡାମାନେ ବାହାରୁଛନ୍। ଆରେ ବାବା! ଦୀପକ ଭାଇ ବହୁତ ବଡ଼ ଗୁଣ୍ଡାଟେ ଆଜ୍ଞା, ବହୁତ ବଡ଼ ଗୁଣ୍ଡା। ଆପଣମାନେ ୟୁଟ୍ୟୁବରେ ସର୍ଚ୍ଚ କରିଦେବେ, ନ୍ୟୁଜ୍ ନ ଖାଲି ଡିକେ ଦୀପକ ବୋଲି ପଲେଉଥିବା, ଯେନ୍ଟା କି ମର୍ଡର ଫର୍ଡର ସବୁ କିଛି କରିଦେସନ୍ ଭାଇ, ସେମାନକେ ଡରି କରି ରହିବ। ଇଟା ମାନେ କାଣା ଚଲେଇଛନ୍ ଭାଇ ତମେ? ତମେ ଗୁଟେ କଳାକାର ହେ, କଳାକାର ହିସାବରେ ରୁହନ୍। ଆର୍ କାଣା ମୁଇଁ ମର୍ଡର କରିଦଉଛେଁ, ମୁଇଁ ତୋକେ ଦେଖିଦେମି, ଟିଟଲାଗଡ଼କେ ଆ, ବଲାଙ୍ଗୀରକେ ଆ, ସମ୍ବଲପୁରକେ ଆ, ଇଟା ମାନେ କାଣା ତମେ ଧନ୍ଦା ଚଲେଇଛନ୍ ଭାଇ? ତମକେ ଅଡ଼ିଏନ୍ସ ମାନେ ପସନ୍ଦ କରବେ କେଁ? ତମେ ଯେନ୍ ହିସାବରେ ମୁଇଁ ଗୁଣ୍ଡା, ମୁଇଁ ଇଟା ବୋଲି ଯେନ୍ ଦେଖେଇ ହଉଛ ଯେ। ଭାଇ, ତମେ ଇ କାମ ମାନେ ନାଇଁ କର। ଇ କାମଟା ଯେନ୍ କରୁଛ, ଲୋକମାନେ ପସନ୍ଦ କରୁଛନ୍ କେଁ ତମକେ? ଅଡ଼ିଏନ୍ସ ମାନେ ତମକେ ପସନ୍ଦ ନି କରବା। ଡିକେ ଦୀପକକେ କାଣା ରିପ୍ଲାଏ ଦଉଛନ୍ ଯେ ଟିଟଲାଗଡ଼ ଏଡି ଦାଦାର ଭିଡ଼ିଓ ଛନେ ଦେଖନ୍ ଆଜ୍ଞା। ବ୍ୟାକଗ୍ରାଉଣ୍ଡ ଭାଇ, ଯେତେବେଳେ ତମେ ଟିକଟକ୍ କରୁଥିଲ ମୋର ଭାଇ ନା, ହେ ଟାଇମରେ ନିକେ ଆମେ କ୍ରାଇମ୍ କରି ପୁରା ସୁଧରିଛୁ ମୋର ଭାଇ, ବୁଝିଲ କି ନି? ଏଇଟା ଫ୍ଲେକ୍ସ ଗୁଡ଼ା ଭଲ ନୁହେଁ ସେ। ତ ଦେଖିଲେ ଆଜ୍ଞାମାନେ, ଇଟା ଯେନ୍ଟା କି ଦାଦା ରିପ୍ଲାଏ ଦଉଛନ୍ ଡିକେକେ। ଇ ଦାଦା କାଣା କହୁଛନ୍ କି ଯେତେବେଳେ ଟିକଟକ୍ ଚାଲଲା ବେଳକେ ନି, ଇ ଦାଦା ମାନେ ଜେଲ୍ ନୁ ଯେଇକରି ଫିରୁଥିଲେ। ଇ କଥାଟା ଯେନ୍ଟା କି କହୁଛନ୍ ଏଡି ଦାଦା। ତ ଭାଇ, ମୁଇଁ ବି ବହୁତ ଡରି ଗନି ନ, କାଏଁଯେ ନା ଏବେ ଅନଲାଇନ୍ ନ ବହୁତ ଗୁଣ୍ଡା ମାନେ ବାହାରୁଛନ୍, ମତେ ଭଟାକେ ବାହାରିବାର ଲାଗି ବହୁତ ଡର ଲାଗୁଛେ। କେତେବେଳେ ସୁସୁ କରି ଯିବାର ଲାଗି ବି ମତେ ଡର ଲାଗିଗଲାନ। କାଏଁଯେ ନା କେତେବେଳେ ଗୁଣ୍ଡା ମାନେ ଅଛନ୍, କେତେବେଳେ ସଙ୍କେ ବି କାଟିଦେବେ। ମତେ ବହୁତ ଡର ଲାଗଲାନ। ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର କଳାକାର ମାନେ ବହୁତ ଗୁଣ୍ଡା ହଉଛନ୍ ଆଜ୍ଞା। ତ ଦେଖୁଛନ୍ ତମେ, ଇମାନେ ଯାହା ବି ଝଗଡ଼ା ହଉଛନ୍, ଏଲେକ୍ସ ବାବା ଦାଦାକେ ବି ଇମାନେ ବଦନାମ କରିଦେଲେନ ଆଜ୍ଞା। ଭାଇ ଭାଇ ହିସାବରେ ରହେଲା ସୁନା କାମ ଦେବା। ଇମାନେ ତ ଝଗଡ଼ା ତ ଚାଲୁଛେ, ତୋତେ ମାରିଦେମି, ତୋତେ ତୁପି ଦେମି, ଇ ହିସାବରେ ଚାଲୁଛେ ଆଜ୍ଞା। ବୋଲେ କାଣା କରବ ତମେ କୁହ? ଏନ୍ତା ଭିଡ଼ିଓ ମାନେ ନି ବନ ଭାଇ। ଇ ଅନଲାଇନ୍ ଗୁଣ୍ଡା ଦାଦାଗିରି ମାନେ ନି ଦେଖ। ଆର୍ ଗୁଟେ କଥା ଶୁନିଥିବ ଭାଇ, ତୁମର ଗାଁ ନ ତମେ ଦାଦାଗିରି ଦେଖାବ। ଯେନ୍ଟା କି ଡିକେ ଭାଇ, ତମେ ଯେନ୍ଟା କି ବଲାଙ୍ଗୀର, ଇହାଦେ ତମେ ପୁରା ସମ୍ବଲପୁର ନ ରହୁଛ ଲୁକି କରି, ବଟ୍ ତମେ ଗାଁରେ ତମେ ଦାଦାଗିରି ଦେଖେଇ ପାରବ ତମର ବଲାଙ୍ଗୀରରେ। ଆରେ ଏଡି ଦାଦା ଯେନ୍ଟା କି ତାଙ୍କର ଟିଟଲାଗଡ଼ରେ ଦାଦାଗିରି ଦେଖେଇ ପାରବେ। ସେଟା ଜାଣିଛ ଆଜ୍ଞା, ଯେନ୍ ଗାଁର ସେ ଏକା ରାଜା ବୋଲେ ଆପଣମାନେ ସମସ୍ତେ ଜାନିଛନ୍। ଅଲଗା ଠାନ୍କେ ଗଲେ ଆଜ୍ଞା ମାନେ କୁକୁର ଛୁଆ ଏନ୍ତା ରହିବେ। क्या बोला तूने? ନିଜର ଗାଁ ନ ଏକା ଦାଦାଗିରି ହେ, ଆପଣମାନେ ନିହାତି ଜାନିଥିବେ। ତ ଆଜ୍ଞା ମାନେ, ଆର୍ ବେଶୀ କଥା ନାଇଁ କହେନ। ଭିଡ଼ିଓଟା କେନ୍ତା ଲାଗଲା? ଭିଡ଼ିଓ ଯଦି ଆପଣଙ୍କୁ ପସନ୍ଦ ଲାଗବା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ ନିହାତି କରିଦେବେ ଆଜ୍ଞା ମାନେ। ରହୁଛେଁ, ନମସ୍କାର।